ସମସ୍ତଙ୍କୁ ମୋର୍ ଜୁହାର୍, ଜୟ ମା ସମଲେଇ। ଫେର୍ ଗୁଟେ ମୋର୍ ନୂଆ ଭିଡିଓକେ ଆପଣମାନକେ ସମସ୍ତଙ୍କୁ ସ୍ୱାଗତ। ତ ମୁଇଁ ଆଜ୍ ଆନିକରି ଆଇଛେଁ ବେଗନ୍ ଭଜାର ଗୁଟେ ବହୁତ ବଢ଼ିଆ ରେସିପି। ଚାଲୁନ୍ ଦେଖମା ଫୁଲ୍ ରେସିପି। ବେଗନ୍ର ଏନ୍ତା ଭଜା ଆପଣମାନେ କେଭେ ନି ଖାଇଥିବେ ପକ୍କା ଏ। ତ ଆଜି ଚାଲୁନ୍ ଟ୍ରାଏ କର୍ମା କିଛି ଗୁଟେ ନୂଆ। ତ ଏଇଟା ମୁଇଁ ନେଇଛେଁ ଆମର୍ ଜିରା ବଟା, ଜିରା, ମିର୍ଚା, ଲେସୁନ୍, ଆରୁ ତାର୍ ସାଙ୍ଗେ ନେଇଛେଁ ଏଇଟା ବେସନ୍ ଗୁଣ୍ଡ। ତ ସବୁକେ ଆମେ ମିକ୍ସ କରିଦେମା। ଆରୁ ଆମେ ଦେମା ଆମର୍ ଜିରା ପାଉଡ଼ର, ଧନିଆ ପାଉଡ଼ର ଆଉ ମିର୍ଚା ପାଉଡ଼ର, ଆରୁ ଦେମା ଆମର୍ ମସଲା, ମିଟ୍ ମସଲା। ତ ଏଇ ସବୁକେ ଆମେ ମିକ୍ସ କରିଦେମା, ହଲ୍ଦି ହୁଲ୍ଦା ସବୁ ଦେଇକରି। ନୁନ୍ ଦେମା ଆବଶ୍ୟକ ହିସାବେ, ଯେତେ ଲାଗ୍ବାର୍ କଥା ହେତେ। ଆର୍ ବେଗନ୍କେ ଆମେ କାଟିଦେମା ପହେଲା ମଝିରେ ଫାଡ଼ି ଫାଡ଼ି କରି, ଆର୍ ତାର୍ ଭିତରେ ଆମେ ମସଲା ଭରିଦେମା ଏନ୍ତା। ଆଉ ସିଡ଼ାକେ ଆମେ ବେସନ୍ ଗୁଣ୍ଡର ସେ ଯେନ୍ ଥିଲା ମସଲାକେ ଆମେ ଟିକେ ପାନିଆ କରି କରି ହେତି ବୁଥି ବୁଥି କରି ଆମେ କଢ଼େଇରେ ତେଲ୍ ବସେଇ କରି ଦେଇଦେମା। ତ ଦେଖ, ବହୁତ ସୁନ୍ଦର ହେଇଛେ। ଆପଣମାନେ କାଣା ଏନ୍ତା ଟ୍ରାଏ କରିଛନ୍ କେଁ ଥରେ ଅଧେ? ନି କରି ବେଲେ ଜରୁର୍ ଥରେ ଏନ୍ତା ଟ୍ରାଏ କରି ଦେଖିବେ, ଦେଖିବେ କେନ୍ତା ଭଲ୍ ଲାଗ୍ବା ଯେ ତାର୍ ଟେଷ୍ଟ। ତ ଆପଣମାନେ ଏନ୍ତା କରି କରି ଜରୁର୍ ଖାଇବେ ଥରେ। ଏଇଟା ବାସିରେ ଖାଇଲେ ବି ହେବା, ପଖାଲରେ ଖାଇଲେ ବି ହେବା, ଭାତରେ ଖାଇଲେ ବି ହେବା। ଆପଣମାନେ ଜରୁର୍ ଥରେ ଟ୍ରାଏ କରିବେ।